ହେ ଦିବ୍ୟାକେ ଇଟା ସଜ ବଜ କରୁଛୁ। ସଜ ବଜ କରୁଛେ, ରାନୀ ହାର ପିନ୍ଧି ନଉଛେ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା କରୁଛି ଆପଣମାନେ ସବେ ଭଲରେ ଥିବେ, ଆମେ ବଢିଆ ଅଛୁଁ। ଆଉ ସବୁବେଲେ ସମସ୍ତେ ଖୁସିରେ ରହୁନ୍, ମା ସମଲେଇ ସମସ୍ତଙ୍କୁ ଭଲସେ ରଖିଥାଉନ୍। ତ ସାଙ୍ଗମାନେ, ଏଇଟା ମଇଦାନେ ଆଜି ମୁଇଁ ବ୍ଲଗିଂ ଭିଡିଓ ଷ୍ଟାର୍ଟ କରୁଛେଁ। ଆଉ ହେନ୍ତା ନ ଖାଇ ପିଇ କରି ମା ଝି ଆମେ ଶୁଇଥିଲୁ। ଆଉ ଇହାଦେକା ମାନେ କି ଦିବ୍ୟା ଫୋନ କରିଥିଲା, ଆମେ ଆସୁଛୁ କହିକି। ତ ସେମାନେ ଏଇଟା ଆସୁଛନ୍, ଗେରବାନୀକେ ଯାଇଥିଲେ, ରୋଶନା ଘରକେ। ସେମାନେ ସେନ ରହେସନ୍, ତ ସେନ ଗୁଟେ କାମ ଥି ଯେନ୍ଟା କି ଯାଇଥିଲେ, ତ ଆସୁଛନ୍। ତ ଆଜି ଭେଟ ହେମା ଫେରି, ଆମେ ଦୁଇ ବହିନୀ ଫୁଲ ମସ୍ତି କରମୁ। ତ ଆଗକେ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ମୂଳରୁ ଶେଷ ତ ଭିଡିଓକେ ଦେଖୁନ୍, ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଠିକ୍ ଅଛି, ଫେର୍ ତାପନେ ଆସଲା ପରେ ଆପଣମାନଙ୍କୁ ଦେଖାମି। କିଏ ହେଲା ଇଟା? ଖୁସ୍ତା, ଖୁସ୍ତା। କାଁ ଇଟା ଝୁଲା ଝଣ୍ଡା ଧରିକିରି ଆଏଲାନ ଆମର୍ ବାବୁ ଗା। ଖରା କେନ୍ତା ହଉଛେ? ଏ ଜାଗା ଜବରଦସ୍ତ ଖରା। ମୁଇଁ ତ ବେଲବୁଡ଼ିଆ ଏବେ କେଁ ବୋଲୁଥିଲି। ହଁ। ଜଲଦି ଆସିଗଲେ। ଏ ଦେ, ଦେଖ, ଦେଖ, ସେ ଶାଢ଼ୀ ପିନ୍ଧିକରି ଆଇଛେ ଇଟା। ଖୁସ୍ ରହ। ତୋରଟା ଟିକେ ଫୁଲଟା ଦୁସରା ଅଛି ନି? ମୋରଟା ଟିକେ ଛୋଟ ଛୋଟ ଅଛି। ହଁ। ବନାରସି ଶାଢ଼ୀ। ଜଖେଇ ବାଗିର୍ ଦିଶୁଛୁଁ। ର ଟିକେ, ମୁହଁ କାନ କଳା ହେଇଯାଇଛେ, କଳା ନିକେ ଯାଇଥିଲି। କଳା ନିକେ ଯାଇଥିଲ ବେଲେ କଳା ହେଇଯାଇଛ ନାଇଁ? ହଁ। ଭାଇ ଟିକେ ମୁହଁ କାନ ଧୋଇକିରି ପନରା ହେଇଯାଅ। ପଙ୍ଖା ର ଚଲାମି, ପଙ୍ଖା ଚଲା। ହେତାର ମୁହଁ ଦେଖ କେନ୍ତା। ହେ ବୋ, ଇ କଲିଆ ଠାନକେ ଯାଇକିରି ମାନେ କଲିଆ ହେଇଛନ୍ ପୁରା ଯେ। ମୁହଁ କାନ ଧୁଅ। ତ ତାକର୍ ଆସବାର୍ କେ 5 ବଜିଗଲା, ଖରା ଖରା ଥି ପୁରା ଆସିଛନ୍, ଆଉ କେତନି ପୁରା ରିଗରିଗାଲାନ ଖରାଟା ପୁରା। ତ ଏଇଟା ଆସଲେ କିରା ଥଣ୍ଡା ପାଏନ୍ ଦେଲି, ପିଇଲେ। ଚାଲିଛେ ଲଢ଼େଇ ଇଟା କହ। ଆସୁନ୍ ସେ। ହେଟ୍ ବୋଲସି। ଉଠ। ଏଇଠି ଦେ ବାବୁକେ। ଝୋଲ, ଝୋଲ ଖାଏସି କି ନି ଗା? ଖାଏସି। ସେ ଅଛିନୁ, ଆଜ୍ ରହେମା, ଆଜ୍ ରହେମି। କେନ? ଏକଲା, ସେ ରସନା ମସି ଘନୁ। ହଁ। ଏକଲା ରହେମି, ତମେ ଗଲେ ଯିବ। ବାବୁ, ଧରେ। ଆୟୁଷ। ଏ ଆୟୁଷ। ଓ, ଏ ଫ୍ରିଜ୍ ତୁମ କପଡ଼ା ରଖିଛ? ହଁ। ହେଟା ଦୁକାନୁ ଆନଲେ, ହେଁ? ଥଣ୍ଡା କରୁଛ? ତ ହେଟା ଥଣ୍ଡା କରିନୁ, କେତେ ଗରମ ଟା ପିନ୍ଧମୁ କହିକି। ହେଟା କିନି ଆନଲେ ଆଉ ଇ ଦେ କାଁ କସନ୍ ଯେ ନେବାର୍ କି କିଏ ନା ହେଲେ ଏଥର କହୁଛନ୍ ନେବାର୍ ଲାଗି ବେଚମୁ। ହଁ। ବେଲକେ ଜବ ତକ୍ ଥିବା ଆଚ୍ଛା ଆମଙ୍କର କପଡ଼ା ଭଏନ ନେଇ। ଚାଚି। ଚାଚି, ଆଇସ୍ ମାରୁଛେ। ଆଇସ୍ ମାରୁଛେ? ବାପରେ, ମୋର୍ ପେଟ୍ ବନେ ଥଣ୍ଡା ଲାଗୁଛେ। ଫ୍ରିଜ୍। ମାନେ ବୁଆ, ଆମେ ପେଟ୍ ଫୁଲୁଛି। ଆମେ ଥଣ୍ଡାଟା ପିନ୍ଧସୁଁ, କପଡ଼ା ଲତା। ଦୁକାନ ନ, କାନା ଦିଏ ଭାଲ ଯେ ହେଟା ବିକି ନବ। ନାଇଁ, ଦୁକାନେ ବଡ଼ଖାଟା ଘିନଛନ୍ ଯେ। ଆଉ ଇତାର ନୁ? ଇତାର ବଡ଼ଖାଟା। ବେଲେ ଛୋଟଟା ଘରକେ ଆଣିଥିଲି ହେଟା, ଥାନା ସେନ। ବେଲକେ କେ କେ ନେବେ ବୋଲିକରି ଦେଖଉଛନ୍ ହେଟା। ଆଉ ତଲେ ଗୁଟେ ଅଛେ, ଯୁଡ଼େ ଫ୍ରିଜ୍ ଅଛେ। ହଁ। ଦୁଇଟାକେ ବେଚବାର୍ ଲାଗି ଦେଖଉଛନ୍ ହେଟା। ଜଣେ ନେମି କହିଛେ ଗା, ଆସବା ନେବା ବେଲେ ଗଲା। ହଁ। ସବୁ କପଡ଼ା ଲତା ଫେର୍ ଦୁସରା ଫେର୍ ରଖୁଁ। ଗୋଦରେଜ ଗୁଟେ ଆଉ ଘିନ। ଘିନମୁ ସେ ତିନ୍ ଛକିଆ ବାଲାଟା କହୁଛନ୍। ହଁ, ସବୁ ଯେନ୍ତା ଧରେଇ ଯିବା। ହଁ, ବେଲେ ସେ ପ୍ଲାଇରଟା ଲଗାମୁ ବେଲେ ଫେର୍ ବେକାର ହେଇଯିବା ନି। ହେ ଲଗାବାର୍ ଲାଗି ଏଥିରେ ଟାକିଛୁ। ଧରେ। ଅଗାବୁ। ଅଗାବୁ, ଅଗାବୁ। ପେନ୍ ନେଇ ଭରେ ରେ। ଏ ଧର ରେ, ଖାଇବ କାଇଁ ଏଇଟା? ଆୟୁଷ, ନା ଖା ସିଙ୍ଗଡ଼ା? ଆଁ? ତୁଇ ଖାଇବୁ କି ନାଇଁ? ତୁମେ ପଛେ ଖାଇବ, ଖାଇବ। ଏଇଟା ଦେଖୁନ୍, ଦିବ୍ୟା ନେଇଛେ ଦେଶୀ ମୁନଗା। ଗଲା କେତେ ଦିନ ଖାଇମୁ ଯେ କାଁ ହେଇଛେ, ଚାର୍ ଚାର୍ ଫେର୍ ରାନ୍ଧଲେ ହେଇଯିବା। ଦେଖୁନ୍, ଚାର୍ କାଡ଼କେ ଦିନେ, ଆଉ ଚାର୍ କାଡ଼କେ 2 ଦିନ, 3 ଦିନ, 4 ଦିନ। 5 ଦିନ ହେବା ଏଇ ମୁନଗାଟା ଖାଏମୁ ଆମେ। ବରି ଆଲୁ ମିଶେଇ କରି ମୁନଗା ଖଟା ବନା ହେବା। ଆଉ ବହୁତ ବଢ଼ିଆ ଲାଗ୍ସି ଦେଶୀ ମୁନଗା। ବହୁତ ବଢ଼ିଆ ଲାଗ୍ସି, ବହୁତ, ବହୁତ ବଢ଼ିଆ, ବହୁତ ବଢ଼ିଆ। କିଏ ଆନିଥିଲା କହିଲୁ ଏଇଟା? ଘରୁ ଆନିଛନ୍ କେଁ? ମା ଘରେ ଦେଇଛନ୍। ବେହେରାଡିପାର ମା ଘରେ ଏଇଟା ଦେଇଛନ୍। ତ ଦିଦି ଆନିଛେ ଏଇଟା ମୁନଗା। ଫ୍ରିଜରେ ଭରି ଦେସି। ତାପରେ ଇଟା ବନଉଛେଁ ମୁଇଁ ଚାହା। ଚାହା ବନାବାର ତିଆରି ଚାଲିଛେ। ଦୁଇ ବହେନ୍ ଅଛୁଁ ଆମେ ଇଟା କିଚେନ୍‌ରେ, ଦୁଃଖ ସୁଖ ଲାଗି ଲାଗି ଚାହା ବନଉଛୁଁ। ଏଟା ଘାଏ ଗଲା ବନାଲି, ଖରାରେ ଆସ୍ଲେ ବେଲେ କିନି ଗରମ ଚାହା ପିବାଲେ ଭଲ୍ ନା ଲାଗେ, ତେଥିର୍ ଲାଗି ବେଲ୍ ବୁଡ଼ିଆ ଇଟା ମୁଇଁ ଚାହା ବନାଲି। ଆଉ ଦୁଇ ବହେନ୍ ଇଟା ଦୁଃଖ ସୁଖ ଲାଗୁଥିଲୁ। ଆଉ ଗୁଟେ ଆମର୍ ଦେରାନୀର ବହେନ୍ ବି ଏ, ଦେରାନୀ ବି ଏ, ତ ତାର୍ ଆସ୍ଲା ଫୋନ୍, ତ ତାର୍ ସାଙ୍ଗେ ମଜାକ୍ ଟିକେ ଚାଲ୍ଲା ଆମର୍। ହ୍ୟାଲୋ। ଏ, ତୋତେ ଭୁଲେଇ ଦମୁ ଭାବେ ଆମେ। ଏର ଗାନାଟେ ଗାଉଛେ ଆମେ। ଏ ନାନୀ ଗାନାଟେ ଗାଉଛନ୍ ପରେ ରସୁନ୍। ହାଁ? ଗାନା ଗୁଟେ ଗାଉଛେ, ଗାନା ଗୁଟେ। ହଁ, ଖୁସ୍ ଥା। ଗାନା ଗୁଟେ ଗାଉଛେ, ଶୁନ୍। ହଁ। ଏ ରସ ଜାମୁ ଡାଲି ରେ, ରସ ଜାମୁ ଡାଲି। ମୋର୍ ଆଖି ନୁରୁଛେ ତତେ ସାଙ୍ଗର ଜୁଲି। କେତେ ଆଖି ନୁରୁଛେ ଜାନୁଛୁ? ତୁଇ ଏ ଭୁଲେଇ ଯାଉଛୁ। ତୁଇ ଆମେ କହୁଥିଲୁ କାଜେ? ହଁ, ଆର ମାସେ କେଭେ, କେତେ ତାରିଖ, କେଁ ଦିନେ ହେଟା କହ। ହଁ, 16 ତାରିଖ ମଙ୍ଗଳବାର ଆମେ କରିଦିମୁ କାଜେ। ଏ? ହଁ। ହଁ, ହଁ, ହଁ। କାଣା ଏ ଗୋ ନାନୀ ହେଟା? ଚିନି ଏ। ଏନ୍ତା କେନ୍ତା କରିଦେଇଛ? ଚିନିକେ ଆମେ ପାଉଡର ବନେଇ ନେଇଛୁଁ। ପହଞ୍ଚିନୁ ଗା, ଆଉ ତାହେଲେ ତୋର ବାଗିର୍ ଯେନ୍ତା ଦିନ ଭର ପାଏନ୍ ପି, ପାଏନ୍ ପି କହୁଥିଲୁ, ହେନ୍ତା ନାନୀ ବି ପାଏନ୍ ପିଅ, ପାଏନ୍ ପିଅ କହିଲେ ତିନ୍ ଗିଲାସ ମଡ଼େଇ ନେଲେ ଗା। ପାଏନ୍ ପୁନା ପିଇଲୁ, ଟିକେ ଆରାମ କରୁଛୁଁ। କେତେବେଳେ ତାହେଲେ ପାଏନ୍ ପିଇବୁ, ପାଏନ୍ ପିଇବୁ କରୁଛେ ନ ସେ। ତ ଆମର୍ ବହେନ୍ ସାଙ୍ଗେ, ମାନେ ଆମର୍ ଦେରେନ୍ ସାଙ୍ଗେ ଇଟା ଖୁବ୍ ମଜା ମସ୍ତି ଚାଲିଥିଲା। ଦୁଇ ବହିନୀ ତାର୍ ପୁରା କେତନି ମଜାକ୍ ଉଡ଼େଇ ନଉଥିଲୁ ଆମେ। ମାନେ କି ମୋର୍ ନନା ଶାଶୁର ବହ ହେଇଛେ ସେ, ଆଉ ଦିବ୍ୟାର ବହେନ୍, ମାନେ ଦିବ୍ୟାର ମାଉସୀର୍ ଝି ଏ, ତ ଆଘନୁ ବହେନ୍ ହିଁ ଏ, ଆଦେକା ଦେରେନ୍ ହେଲା, ଫିର୍ ବି ସେ ବହେନ୍ ଏ। ତ ଖୁବ୍ ମଜା ମସ୍ତି ଚାଲଲା, ଆଉ ସେ ବି କେତନି ଚୁଲବୁଲିଟେ ଏ, ପୁରା ଶଙ୍କରର୍ ସାଙ୍ଗେ ପୁରା ମିଶି ଯାଏସି, କଥାବାର୍ତ୍ତା ବହୁତ ବଢ଼ିଆ ସେ ହେସି, ଖୁବ୍ ମଜା ମସ୍ତି କରସୁଁ ସେ ବି ହେଲେ। ତାକର୍ ଘରକେ ହିଁ ଯାଇଥିଲେ ଦିବ୍ୟା ମାନେ, ଆଉ ସେନୁ କରି ତାହା ଏଇଟା ଏନ୍କେ ଆସିଛନ୍। ତ ଏଟା ନାଇଁ ରହେଲ, ପଲେଇ ଗଲ ବୋଲିକରି ସେଟା ଗାଏଲ୍ ଦଉଥିଲା ତାର୍ ନାନୀକେ। ବେଲେ ମଜା ମସ୍ତି ଚାଲଲା। ଆଉ ଆପଣମାନଙ୍କୁ ଦେଖେଇଥିଲି ବି ତାହାକେ ଭିଡିଓରେ, ଜାନୁଆରୀ ମାସେ ଯେନ୍ ଆମର୍ ଗାଁରେ ସଂକ୍ରାନ୍ତି ମେଲା ଲାଗ୍ସି, ସେ ବେଲେ ଆମେ ସଭେ ଭେଟ୍ ପଡ଼ିଥିଲୁ। ତ ଇଟା ଦୁହି ବହେନ୍ ବସିକିରି ଚାହା ପିଉଛନ୍, ଚାହା ପିଇକରି ଦୁଃଖ ସୁଖ ଲାଗିଛେ ଆମର୍। ଆଉ ଯେତେବେଲେ ଭେଟ୍ ପଡ଼ଲେ କିନି ବହୁତ ବଢ଼ିଆ ଲାଗ୍ସି। ଆଉ କେତନି କେତେ ଆମେ ପୁରା ମଜା ମସ୍ତି ଫୁଲ୍ ଏନ୍ଜୟ କରସୁଁ। ଆଉ ଦିନେ ବେଲେ ଯେନ୍ ବି ଥିସୁଁ, ଗାଁକେ ଗଲେ ଭି କି ଇନ୍କେ ଆସ୍ଲେ ବି। ତ ଇଟା ନିନି ଆମର 5 ଟଙ୍କା ମାଗୁଥିଲା ଆସିକରି। ଆଉ ଦୁକାନେ ଗୁଟେ ନୂଆ ପ୍ରକାରର କୁରକୁରେ ଗୁଟେ ଆସିଛେ, ସେଥି କେତେ ପ୍ରକାର ଷ୍ଟିକର ମାନେ ଲାଗିଛେ, ମୁଇଁ ଘିନ୍ମି, 5 ଟଙ୍କା ମତେ ଦେ କହିକରି ଏଟା ନିନି ଆମର ମାଗଲା ଏଟା, ଆଉ ଯାଇଛେ ସେ ଘିନି। କାହିଁ ଯାଉଛ ବେଟା? ଗାର୍ଡେନ। ଗାର୍ଡେନ ଯାଉଛନ୍ ନିନି ମାନେ ଆମର ତାର୍ ଚାଚା ସାଙ୍ଗେ ବୁଲି, ଆଉ ବାବୁ ମାନେ ଆମର ତିନି ଛୁଆ ଏଇଟା ଯାଉଛନ୍ ବୁଲି। ହଁ, ଦେଖୁନ୍, ଦେଖୁନ୍ ଆମର ନିନିର ନୂଆ ଡ୍ରେସ୍ କେନ୍ତା ଲାଗୁଛେ କହେବେ ନା ବେଟା? ହଁ। ବାବୁ ଆମର ତିଆର ହଉଛେ। ତ ତିନି ଛୁଆକେ ନେଇକରି ଇଟା ଯାଉଛନ୍ ଗାର୍ଡେନକେ, ଆଉ ଦିବ୍ୟା ମୁଇଁ ଇଟା ଥିମୁ ଘରେ, ରନ୍ଧା ବଢ଼ା ଆରମ୍ଭ ହଉଛେ। ଦାଏଲ୍ ଏଗୁତି ବସେଇ ଯା, ଚୁଁ ଚୁଁ କଲାନ। ହଁ, ଆଉ ଭାତ୍ ପାଏନ୍ ବି ବସେଇ ନେଇଛେଁ, ପାତଲ୍ ଘଣ୍ଟା ବାହାର କରିଛେଁ, କାଣା କାଣା ରାନ୍ଧୁଛୁ ଦେଖାମି। ଆମେ ଦୁହି ଦେରାନୀ ଜେଠାନୀ କାଁ କାଁ ବୁତା କରମୁ ଇହାଦେ କାଜି। ଦେଖୁନ୍, ଆମର ତୁନ୍ ଶାଗ୍ କଟା ଛୁପା ଚାଲିଛେ ଇଟା। କାଣା ବାଛୁଛୁ ରେ ତୁଇ? ଝୁଲେର୍। ଝୁଲେର୍ ଆଲୁର ଭଜା ହେବା, ପାତଲ୍ ଘଣ୍ଟା ଖଟା ହେବା, ଦାଏଲ୍ ହେଇସାରିଲାନ। ଆଉ ଛୁଆମାନେ ତ ଗାର୍ଡେନ୍ ଯାଇଛନ୍ କିନି, ସେନ ଅବଡ଼ ଜବଡ଼ କାଏଁ ଏଟା ଖାଇଦେଲେ ବେଲକେ ଆଉ ନାଇଁ ଖାନ ବିଲକୁଲ, ଟିକେ ଟିକେ ଖାଇବେ। ତ ହେଥିର୍ଲାଗି ବେଶୀ ଏନ୍ତା କିଛି ନାଇଁ ବନାବା, ଏତ୍କି ହିଁ ବନାମୁ। କାଲ୍‌କେ ଯେନ୍ଟା ବନବା ବନବା। ତ ଇଟା ଦୁଇ ବହନୀ ବାଛୁଛୁଁ ଆହାଦିକା ଆମେ। ଝୁଲେର ଝୁନଗା। ତାପରେ ଇଟା ଦେଖୁନ୍, ଦୁଇ ବହନୀ ଆମେ ଦୁହି ଦେଲେନ ଯେଠେନ୍ ଇଟା ତୁନ୍ ଶାଗ୍ କାଟବାର୍ ଲାଗି ଲାଗି ପଡ଼ଲୁ। ଆଉ ଭାତ୍ ଦାଏଲ୍ ହେଇଦେଲାନ। ତ ପାତଲଘଣ୍ଟା ଖଟା ବନାମି। ତ ଇଟା ପାତଲଘଣ୍ଟା କାଟୁଛେଁ ଆଉ ଦୁଇ ବିଆ ଇଟା ଝୁଲେର୍ ବାଛୁଛେଁ। ଝୁଲେର୍ ଆଲୁର ଭଜା ହେବା, ଛୁଆମାନଙ୍କୁ ବହୁତ ପସନ୍ଦ ହେସି। ଆଉ ସେମାନେ ତ ଗାର୍ଡେନ୍ ଯାଇଛନ୍ ବୁଲି, କହୁନ୍ କାଏଁ କାଟା ଯଦି ଖାଇଦେଲେ ସେ ବାହାରେ, ଆଉ ନାସ୍ତା ପତର୍ ବେଲେ କିନି ଆସ୍ଲେ ହେନ୍ତିଥି ବି ଖାନ୍ ନି। ତ ଏଟା ବେଶୀ ବେଶୀ ନା ବନଉ, ଟିକେ କମ୍ ବନେଇଥିମୁ। ଏନ୍ତିଥି ବି ଖରା ମାସେ ରାତି ବେଲେ ବେଶୀ ଖାଏବାର୍ ଲାଗି ମନ୍ ନାଇଁ ଲାଗି। ପଖାଲ୍ ଦିଟା ହେଲେ ବଢ଼ିଆ ଲାଗ୍ସି। ମୁଇଁ ତ ରାତି ପଖାଲ୍ ହିଁ ଖାଏମି। ସଭେ ଭାତ୍ ଖାଏବେ, ମୁଇଁ ପଖାଲ୍ ହିଁ ଖାଏମି। ପଖାଲ୍ ରଖିଛେଁ, ବାସି ପଖାଲ୍ ଭଲ୍ ଲାଗ୍ସି। ତ ଇଟା ଦୁଃଖ ସୁଖ ଚାଲିଥିଲା, ଦୁହି ବହନୀର୍ କଥାବାର୍ତ୍ତା ହେଇ ହେଇ କାମ୍ ବୁତା କରୁଥିଲୁ। ତ ଇଟା ଦେଖୁନ୍, ପାତଲ୍ ଘଣ୍ଟା ଖଟାଟା ଇଟା ବନିଗଲାନ। ଆଉ ଇଟା କେଁ ପାତଲ୍ ଘଣ୍ଟା ମିଲୁଛେ କହୁଛନ୍ କରି ସିଝବାର୍ ବି ନି। ବାକି ଯେନ୍ତା ବି ହେଇଛେ ହେଇଗଲାନ। ତାରପରେ ଇଟା ଦେଖୁନ୍, ଝୁନଗା ଆଲୁର ଭଜା, ଇଟା ଆଉ ଟିକେ ହେବାର୍ ବାକି ଅଛେ। ତ ଆମର୍ ରନ୍ଧା ବଢ଼ାଟା ତ ସରଲାନ। ଆହାଦେକା ଦିବ୍ୟାକେ ଇଟା ଆମର୍ ଯେନ୍ ରାନୀ ହାର ଯେନ୍ 1 ଗ୍ରାମ ବାଲା ଯେନ୍ ଚେନ୍ ମାନେ ଇଟା ମଗେଇଛେଁ, ଗୁଟେ ତ ପିନ୍ଧିଛେଁ ବି ଆଜି। ଆଉ ବାକି ସବୁ ସେ ଚୁଡ଼ିଟା ସବୁ ଇଟା ଦିବ୍ୟାକେ ଦେଖଉଛେଁ, ମତେ ଦେଖ ନାନୀ କହୁଛେ। ତ ତାର୍ ମନଟା ବି ଟିକେ ଟୁକଟୁକାଲାନ 1 ଗ୍ରାମ ଗୋଲ୍ଡର ଜୁଏଲାରୀ ମଗାବାର୍ ଲାଗି। ତ ଏଟା ଦେଖ କହୁଛେ, ତାହାକେ ଦେଖଉଛେଁ। ତ ଇହାଦେକା ଦିବ୍ୟାକେ ହେଲେ ପିନ୍ଧେଇକରି ଦେଖମା କେନ୍ତା ଦିଶୁଛେ ଯେ, ତାପରେ ମଗାବା ହେଲେ। ଚାଲୁନ୍ ଦେଖମା। ଦିଶଲେ କହ। ହଁ, ଏନ୍ ଦେଖମା ଲୋ। ତାରପରେ ଇଟା ଦେଖୁନ୍, ଯେତ୍କି ଯାକର୍, ମାନେ କି 1 ଗ୍ରାମ ଗୋଲ୍ଡର ଜୁଏଲାରୀ ମାନେ ବି ମଗେଇଥିଲି ନା, ଚେନ୍ ମାନେ ବି ସବୁ ଇଟା ରଖିଛେଁ। ତ ରାନୀ ହାରକେ ଇଟା ପହେଲା ଦେଖଉଛେଁ ଦିବ୍ୟାକେ, ବାକି ସବୁଟା ଗୁଟେ ଗୁଟେ କରି ଦେଖବା। ଆରେ ଦିବ୍ୟାକେ ଇଟା ସଜ ବଜ କରୁଛେ। ସଜ ବଜ କରୁଛେ, ରାନୀ ହାର ପିନ୍ଧେଇ ନଉଛେଁ। ମା ଗୋ, କେତେ ଟଙ୍କା ହଉଛେ କେତେ ମତେ? ମତେ ବି ଦେଖି ଥୋ ଅଛି। ବଢ଼ିଆ ଦିଶୁଛି କି ନି କହିବେ। କମେଣ୍ଟ କରବେ, ଲାଇକ୍ କମେଣ୍ଟ କରବେ, ଲାଇକ୍ କରବେ। ହଁ, ଯା ତ ଦେଖ, ତୋର ଚାଚୀ ଦିଶୁଛେ କି ନି? ଦେଖ। ହଁ, ଦେଖୁଛେ। ଟିକେ ସିଆଡ଼େ ଟିକେ ନା ଦେଖ, ହଁ, ଦେଖ। ହେଲା? ହଁ। ଦିଶଲା, ଏନ୍ତା କଲେ ବି? ହଁ। ହଁ, ଦିଶୁଛେ ରେ। ହଁ। ତ ଦିବ୍ୟାକେ ଭଲ୍ ଦିଶୁଛେ କି ନି ରାନୀ ହାରଟା ବି କହେବେ, ଇ ବି ଘିନବା। ମୁଇଁ ଦେଖିଯିମି ବେଲେ ପଲେଇ ଯିବା ସେଟା। ତାର ସେଟ୍। ପଙ୍ଖା ବି ଚଲା ତ ମା। ହଁ? ଏଇଟା ନାଇଁ। କାଣା ଏଟା? ରହ, ରହ, ଚଲାମା, ରହ। ଏଇଟା ଏଇଟା ଯେନ୍ କାଗଜ ଦେଇଛେ ରସିଦ ପୁରା ଏଇଟା। ଚୌଧୁରୀ ଜୁଏଲର୍ସ, ଆର୍ ଏଟା ଡିଟେଲ ପୁରା। ମୁଇଁ ଦର୍ପଣ ଟିକେ ଦେଖି କରି ଯାଉଛେଁ। ଯା, ଯା, ଯା। ଇନୁ ଦେଖୁ, ଦେଖ ନା। ହଁ, ହେନୁ ଦେଖୁ ଯା, ଭିତରୁ ଦେଖିବାକୁ ଯା। ରହ, ରହ। ଦିବ୍ୟା ଦର୍ପଣ ଦେଖା, ଦେଖା। ଦିବ୍ୟା ଦର୍ପଣ ଦେଖି ଯାଉଛେ। ହଁ, ଦେଖ, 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 କେନ୍ତା ଦିଶଛୁ। ବଢ଼ିଆ ଦିଶଛେ। ଭଲ୍ ଲାଗୁଛେ ତତେ? ହଁ, ଭଲ୍ ଲାଗୁଛେ। ମନଟା ଟୁକୁର ଟୁକୁର କଲାନ। କଲାନ। ଇଟା ନେଇ ଯିମି ବାଗିର ଲାଗୁଛେ, ତମେ ଅଲଗା ମଗେଇ ପକାବ। ଠିକ୍ ଅଛେ। ନେଇଯିବୁ, ନେଇଯିବୁ। ଏନ୍ତେ ଦିଶୁଛେ ନାନୀ। କାନରଟା ପିନ୍ଧଲେ ବି ଏନ୍ତେ ଦିଶବା। ହଁ। ସବୁଥି ସେଟ୍ ମାନେ ଅଛେ। କେତେ ପିନ୍ଧମି ନା ପିନ୍ଧାନ, ଏତ୍କି। ହଁ, ହଁ। ବଢ଼ିଆ ଅଛି। ହେଲା, ଏତ୍କି ଦେଖୁନ୍। ଇଟା ଦେଖୁନ୍, ଇଟା ଦେଖୁନ୍। ଇଟା ଦେଖୁନ୍। ଚେନ୍। ହଁ। ଛୋଟଟା। ଏ ଛୋଟ ଅଛି। ହଁ। ଆଉ ନା ପିନ୍ଧ ନାନୀ, କିଛି ନାଇଁ। ପିନ୍ଧ, ଗାନା ବନାମ। ଦୁଇ ଭାଇ ଗୁଟେ ଗୁଟେ ଚେନ୍ ପିନ୍ଧମୁ, ଗାନା ବନାମୁ, ଭଲ୍ ଲାଗ୍ବା। Reels video. ଏ ଛୋଟ ଅଛି, ଟିକେ ବଡ଼ଟା ଅଛି। ଇଥି କାନଟା ଦେ, ଇଥି କାନଟା ଛୋଟ ଛୋଟ ଅଛି। ହଁ, ହଁ, ଅଛି। ବଢ଼ିଆ ଅଛି। ଡେଲି ପିନ୍ଧଲେ ବି ଚଲବା। ହଁ, ଡେଲି ପିନ୍ଧଲେ। ଏଟା ସେଟା, ଆଉ ଇଥିରଟା ସେ ଯେନ୍ ସେ ସେଟ୍ ଗୋଟେ। ଏଇଟା ହାର ଥିଲା। ହଁ, ଏଟା ହାର ଥିଲା। ଆଉ ଏଇଟା ଖାଲି ସେ କାନର ସେଟ୍। ସେ ପୁରା ପୁରା ଚେନ୍ ବାଲା। ବରଗଛ ପିଙ୍କ ଫୁଲ ଲଗେଇ। ସେ ଭିଡିଓ ବନେଇଛ। ଡିଜାଇନଟା ବି ବଢ଼ିଆ ଅଛି। ए अनन्या, कौन आई है रे हमारे घर? हैं? अनन्या, तू तो हमारे घर में कौन आई है? नई भाभी है। नई भाभी है? जोर से बोल तो, कौन आई है? भाभी। नई भाभी है। मेरे को क्या बोलती है? मेरे को क्या बोलती है? मेरे को क्या बोलती है? हाँ, नीनी मम्मी। हाँ, समझिए, नीनी मम्मी बोलती है मेरे को। हाँ, आंटी नहीं बोलती। आंटी नहीं। ए? आंटी तो बच्चे लोग बोलते हैं। आंटी बच्चे लोग बोलते हैं। अब तू बड़ी हो गई है? नहीं। तो? नहीं। तो फिर कैसे बोल रही है बता? कौन आई है? भाभी आई है ना? हाँ, नहीं। नई भाभी है? हाँ, हाँ। कहाँ की है? कौन गाँव की है? अपने गाँव की। अपने गाँव की? हाँ, हाँ, हाँ। भाभी से बात की? अपने गाँव कहाँ है? हैं? भाभी तो मेरे गाँव में भी है। गाँव में भी है भाभी? हाँ। हाँ। और मेरे नानी गाँव में भी। सुन, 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 भाभी के लिए सब्जी ला देना। हैं? सब्जी ला देना, सब्जी ला देना। आसो, आसो, आसो। मम्मी से बोलना कि आज आंटी घर में ना नई भाभी आई है, मैं सब्जी थोड़ा ले दूं, हैं? मम्मी से मांगना सब्जी, जो भी बनाएगी। क्या बनाएगी? आज पनीर बनाता है, मैं लाई थी तो खाई थी। हाँ, तो पनीर सब्जी ला देना ना। हाँ, पनीर सब्जी तो मेरा फेवरेट ही है। माँ, हाँ। हाँ। हाँ, हाँ, तो भाभी के लिए ला देना, खाएगी। हाँ, ठीक है। ठीक है। हाँ, और भैया भी आया है ना? हाँ। आयुष भैया। आयुष भैया, हाँ। हाँ, और भैया के लिए भी ला देना, खाएगा। ठीक है? मम्मी से बोलना जरूर। हाँ, भूलना मत। हाँ, ठीक है। हाँ। ତାପରେ ଇଟା ଦେଖୁନ୍, ଅନନ୍ୟା ଖେଲୁଥିଲା, ଖେଲୁଥିଲା। ତାପରେ ଦିବ୍ୟା ଛାନୁଥିଲା ପାପଡ଼। ତ ଯାଇଥିଲା, "भाभी, क्या बना रहे हो?" କହିକରି ପଚରେଇ। ତ ପାପଡ଼ ଛାନୁଛେଁ କହେଲା ବେଲକି, "हाँ, ठीक है" କହେଲା, ଫେର୍ ଆସଲା କିଚେନ୍ ନୁ ବାହାର୍। ପାପଡ଼ ଛାନବାରଟା ଆମର ବାକି ଥିଲା। ଇହାଦେ କା ଇଟା ଦିବ୍ୟା ଛାନୁଛେ ପାପଡ଼, ବରି ପାପଡ଼, ବରି ପାପଡ଼ କହେସି। ହଁ, ବରି ପାପଡ଼, ମାନେ ଲିଆ ବରି। ଲିଆ ବରି ଆଉ ଖଜଲା ପାପଡ଼, ଲିଆ ବରି। ହେଲା ନ ତେଲ୍ ଗରମ? ନଇ ଏଇଟା ଏତ୍କି ଖୁଲ୍ଲା ହେଇ। ଦେଖ ତ, କି ନହେ ତପେଇ ବାଗି ଲାଗୁଛେ। ତପଲା ନ କାଏଁ ଯିବି? ତପଲା ନ। ଇନ ରଖମି? ହଁ, ରଖ ନା। ଏଇଟା ଲଗେଇ ଦେଖୁଛେଁ। ହଁ, ହଁ। ଦେଖବୁ ଜୋର୍ ସେ ଫଡ଼ଫଡ଼ାସି। ହଁ। ହେଲା। ହେଲା? ଘେକେ ଫଡ଼ଫଡ଼େଇ ଯାଏସି ପୁରା। ଆଉ ପାପଡ଼ ଛାନଲେ ରେଡି ଆମର ଖାନା ପିନା, ଖାଇନେମୁ। ହେଁ? ନାଇଁ ତ, ଟିଭି ଚଲୁଥିଲା। ହଁ। ନାଇଁ ଯାଇ ଉପ। ତ ସଭେ ଖାଇ ସଖି ନେଇଥିଲେ ନ, ଆଉ ଛୁଆମାନେ ଟିକେ ଟିକେ ଖାଇଲେ, ସେରା ବି ନାଇଁ ଖାଏଲା ବାଗିରେ, କାଏଁଯେ ବେଲେ ସେମାନେ ଗାର୍ଡେନ୍ ବୁଲି ଯାଇଥିଲେ ବେଲକି ନାସ୍ତା କରି ପକେଇଥିଲେ, ଆଉ ମୋମୋସ୍, ମଞ୍ଚୁରିଆନ୍ ତାରା ମାନେ ସବୁ, ଆଇସ୍କ୍ରିମ୍ ଏଟା ମାନେ ତ ଟିକେ ଟିକେ ନା ନାକେ ଖାଏଲେ। ତାରପରେ ଇଟା ଦୁହି ବହିନୀ ଆମେ ବସିଛୁଁ, ଆଉ ମୁଇଁ ଖାଉଛେଁ ପଖାଲ୍, ଆଉ ରାତି 10 ବଜିଗଲାନ ଦେଖୁନ୍, ଆଉ ପଖାଲ୍ ଖାଉଛେଁ ମୁଇଁ, ଆଉ ଦିବ୍ୟା ଭାତ୍ ଖାଉଛେ। ତ ବାସି ପଖାଲ୍ ରଖିଥିଲି ମୁଇଁ, ମିର୍ଚା ଚିଟକି ନେଲି, ଶୁଖା ମିର୍ଚା ହୁ ହୁ ଜଲୁଥିଲା, ମିର୍ଚା ବି ଖଣ୍ଡେ ଚାବି ପକେଇଥିଲି ନ ପୁରା ମୁଇଁ, କେତନି ଜଲୁଥିଲା ଶୁଖା ମିର୍ଚାଟା, ଆଉ ଖାଇନେଲୁ। ଆଉ ଆଜିର ଭିଡିଓଟା ଆଶା କରୁଛେଁ ଆମର୍ ଫୁଲ୍ ମସ୍ତି ବାଲା ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆମର୍ ଦେରନ୍ ଜେଠାନ୍ର କେନ୍ତା ଲାଗଲା ଆପଣମାନଙ୍କୁ ଯେ କହେବେ। ମୂଲନୁ ଶେଷ ତକ୍ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଫିର୍ ଗୁଟେ ନୂଆ ଭିଡିଓରେ ଭେଟ୍ ହେମା। ରଖୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।